ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆପଣମାନଙ୍କୁ ମୋର୍ ଜୁହାର ଓ ଆପଣମାନଙ୍କୁ ମୋର୍ ନ୍ୟୁ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ। ଆଜି ବାପା କହିଲେ ତ ଲାଉ ତରକାରୀ କର୍ମା ବୋଇଲେ, ସେଥିର୍ଲାଗି ମୁଇଁ ମସଲା ଟିକେ ଗ୍ରାଇଣ୍ଡିଙ୍ଗ କରବାର୍ ଲାଗି, ଲାଇନ୍ ଲୁନା ପଲେଇଗଲା, ଗ୍ରାଇଣ୍ଡିଙ୍ଗ କେନ୍ତା କର୍ମି ବୋଇଲି। ମସଲା ମୁସଲି ବାଟ୍ବାର୍ ଲାଗି ତ ବାଟ୍ଲା ବେଲେ ତ ବହୁତ୍ ଜଲାସି, ହାତେ ବାଟି ନାଇଁ ପାରେ, ହେଥିର୍ ଲାଗି ଗ୍ରାଇଣ୍ଡିଙ୍ଗ କରିଦେସି ଆଘନୁ ପହେଲି ଆଉ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ତାପରେ ଏଇଟା ଲାଉ ଧୁଇ ଧୁଆ କରି ଆନିଛନ୍ ବାପା ବେଲେ ମୁଇଁ ଲାଉକେ କାଟି ଦଉଛେଁ। ପନ୍କି ତ ଫାଲେ ଭାଙ୍ଗି ଯାଇଛେ, ଫିର୍ ବି ଏଥି ଭଲ୍ କାଟି ହେସି ବେଲେ ମୁଇଁ ଏଥି କାଟୁଛେଁ। ଏଥି ଜଲ୍ଦି ଜଲ୍ଦି କାଟି ହେସି ତ। ଇ ପନ୍କି ମତେ ବହୁତ୍ ଭଲ୍ ଲାଗ୍ସି। ଇ ପନ୍କି ବହୁତ୍ ଦିନ ହେଇଗଲାନ, ଫିର୍ ବି ଭାଙ୍ଗି ଗଲାନ, ଫିର୍ ବି କାଟି ହଉଛେ ବୋଲି ମୁଇଁ ଏଥି କାଟୁଛେଁ। ଏଟା ଲାଉ ଲୁଆ ଛାଞ୍ଚି ଦେଲି। ଲାଉକେ ଏଇଟା ଛାଞ୍ଚି ଦଉଛେଁ, ଭଲ୍ ଭାବରେ ଛାଞ୍ଚି ଦେଇକରି ଛୋଟ୍ ଛୋଟ୍ ପିସ୍ କରି କାଟିଦେଲି। ଛୋଟ୍ ଛୋଟ୍ ପିସ୍ରେ କାଟି ଦେଇକରି ଲାଉକେ ପାଣି ଦେଇଦେଲି। ପାଏନ୍ରେ ଭଲ୍ସେ ଧୁଇଦେଲି। ପାଏନ୍ରେ ଗୁଳେଇ ଗାଳେଇ କରି ଧୁଇ ଦଉଛେଁ। ଧୁଇ ଦେଇକରି ଅଲଗା ଜାଗାରେ ଗୁଟେ ରଖିଦେମି, ଅଲଗା ଜାଗାରେ ଗୁଟେ ରଖିଦେମି। ଭଲ୍ସେ ଧୁଇଦେଲି ସବୁ ଲାଉ ଗୁଡ଼ା। ସବୁ ଲାଉକେ ଧୁଇ ସାରିଲା ପରେ ନିଆଁ ଜଲେଇଥିଲି। ନିଆଁରେ କରେଇ ବସେଇକରି ତେଲ୍ ଟିକେ ଦେଇଦେଲି। ଗରମ୍ ହେଇଗଲାନ ତେଲ୍। ତାପରେ ଇହାଛିନ୍ ଲାଉକେ ଲଗେଇଦେମା। ଲାଉକେ ଲଗେଇ ଦେଇଛେଁ, ଏଇଟା ଉଲ୍ଟା ପୁଲ୍ଟା ଟିକେ କରିଦେମା। ଉଲ୍ଟା ପୁଲ୍ଟା କରି କରି ଢାଙ୍କି ଦେବା। ଏଇଟା ମୋର୍ ହଜବେଣ୍ଡ ଯାଇଥିଲେ ଛକ୍ ଆଡ଼େ ତ କିଛି ନାଇଁ ଖାଇଥେନ ବେଲେ ମୋର୍ ଲାଗି ଇଟଲି ଆନି ଦେଇଥିଲେ। ବେଲେ ମତେ ଟାଇମ୍ ନାଇଁ ମିଲିଥାଏ ରନ୍ଧା ବଢ଼ା ଲାଗି, ମୁଇଁ ଇଟଲି ଖାଇବାର୍ ଲାଗି। ବେଲେ ଏବେ ଟାଇମ୍ ମିଲଛେ, ଢାପି ଢୁପା ଦେଲି, ଆସ୍ଲେ ଇଟଲି ଖାଇକରି ଫିର୍ ଦେଖିଲି ପାଏନ୍ ପୁନା ବାହାରି ଗଲାନ। ଲାଉକେ ଖାପି ଦେଇଥିଲି ତ ପାଏନ୍ ପୁନା ବାହାରି ଗଲାନ ବେଲେ ସେଥିର୍ ଲାଗି ଇହାଛିନ୍ ନୁନ୍ ଟିକେ ଦେଇଦେମା। ଭଲ୍ ଭାବରେ ସିଝିଯିବା ବେଲେ ନୁନ୍ ଦେଇଦେଲେ। ନୁନ୍ ଦେଇକରି, ଲୁଣ ଦେଇକରି ଖାପି ଦେବା। ଖାପି ଦେଲି 2 ମିନିଟ୍ ଲାଗି। ତାପରେ କଲର୍ ଆସ୍ବା ବୋଲି ହଲ୍ଦି ଟିକେ ଆଉ ମିର୍ଚା ଗୁଣ୍ଡ ଟିକେ ଦେଇଦେମା। ମିର୍ଚା ଗୁଣ୍ଡ ଦେଇକରି ଉଲ୍ଟା ପୁଲ୍ଟା କରିଦେଲି ଭଲ୍ସେ, ଯେନ୍ତା ମିକ୍ସ ହେଇଯିବା। ମିକ୍ସ କରିଦଉଛେ ଏଇଟା। ମିକ୍ସ କରିଦେଲି। ମିକ୍ସ କରିଦେଇକି ଖାପିଦେମି। ଖାପିଦେଲି। ସିଆଡ଼େ ତ ବାଇଗନ୍ ଭର୍ତ୍ତା କରବାର୍ ଅଛି ବେଲେ ବାଇଗନ୍ ନାନୀ ଚୁତରଉଛନ୍। ବାଇଗନ୍ ଟିକେ ପୁଡ଼େଇଥିଲୁ। ତାପରେ ଏଇଟା ଟମାଟର୍ କାଟିଦେଲି। ତାପରେ କଞ୍ଚା ଲଙ୍କା ଚାରିଟା ଦେଇଦେଲେ କାଟିକି। ତାପରେ ସିଆଡ଼େ ଲାଉ କେନ୍ତା ହେଲାନ ଯେ ଦେଖମା। ଲାଉର କଲର୍ ତ ପଲେଇ ଆସ୍ଲାନ, ଲାଉ ଭଲ୍ସେ କଲର୍ ଦିଶୁଛେ। ତାପରେ ମସଲା ଟିକେ ଦେଇଦେମି। ତାପରେ ଲାଉ ମସଲା ଦେଇକରି ଲାଉକେ ମସଲା ସହିତ କଷି ଦଉଛେ, ଉଲ୍ଟା ପୁଲ୍ଟା କରିଦେଇ। ଏଟା ମିକ୍ସ କରିଦଉଛେ, ମସଲା ସହିତ କଷି କୁଷା ଦଉଛେ ଲାଉକେ। ତାପରେ ଏଇଟା ଖାପିଦେମା କିଛି ସମୟ, ମସଲା ସିଝେଇବା। ତ ଇଆଡ଼େ ବାଇଗନ୍ ଭର୍ତ୍ତା ବି ରେଡ଼ି ହଉଛେ। ବାଇଗନ୍ ଭର୍ତ୍ତା ଲାଗି ଏଇଟା ନାନୀ ତେଲ୍ ଦେଇକି କଞ୍ଚା ଲଙ୍କା ଝୋପେଇଥିଲେ, ପାଣି, ଟମାଟର୍ ଦେଇଦେଇଥିଲେ। ତାପରେ ବାଇଗନ୍ ଦେଲେ, ବାଇଗନ୍କେ ଉଲ୍ଟା ପୁଲ୍ଟା କରି କୁଟୁର୍ କୁଟୁର୍ ଭାଜିଦେଲେ, ଲୁଣ ଟିକେ ଦେଇଦେଲେ, ଲୁଣ ଦେଇକରି ଫିର୍ କୁଟୁର୍ କୁଟୁର୍ ଭାଜି ଦଉଛନ୍। ଫିର୍ ଢାଙ୍କି ଦେଲେ, ଢାପି ଦେଲେ। ଢାପି ଦେଲା ପରେ ସିଝବା। ଇଆଡ଼େ ତ ଲାଉ ଆମର୍ ରେଡ଼ି ହେଇଗଲାନ। ଲାଉ ବହୁତ ବଢ଼ିଆ ବି ଦିଶୁଛେ, ଟେଷ୍ଟି ଲାଗୁଥିବା ବୋଧେ। ଆସ, ଆପଣମାନେ ସମସ୍ତେ ମିଶିକରି ଖାଏମା। ଇଆଡ଼େ ବାଇଗନ୍ ବି ଭର୍ତ୍ତା ସିଝିକରି ରେଡ଼ି ହେଇଗଲାନ। ଆସ, କିଏ କିଏ ଖାଇବ, କେନ୍ତା ଲାଗଲା କମେଣ୍ଟ।